ହ୍ୟାଲୋ କୋରାପୁଟ। ତ କୋରାପୁଟରେ ଥାଇକରି ଇଟା ଥିସି ମୋର୍ ଫାର୍ଷ୍ଟ ରଥଯାତ୍ରା ଦେଖବାଟା। ଆଉ ସକାଲରୁ ବର୍ଷା ହଉଛେ ବୋଲେ ତମେ ଦେଖି ପାରୁଥିବ ଯେ ରାସ୍ତାରେ ଖାଲି ଛତା ହିଁ ଦିଶୁଛେ। ଆଉ ବର୍ଷା ଭିଜି ଭିଜି ରଥଯାତ୍ରା ଦେଖବାର ଗୁଟେ ମଜା ହିଁ ଅଲଗା। ରଥ ଘିଚବାଟା ତ ଆର୍ ସେନୁ ବି ଆର୍ ଗୁଟେ ବଢିଆ ମଜା। ଆଉ ଛତାକେ ଫିକି ଦେଇକରି ବର୍ଷା ଭିଜି ଭିଜି ତାପରେ ମୁଇଁ ପଲେଇ ଯାଏସି ଅନ୍ନ ପ୍ରସାଦ ଟିକେ ଖାଇବାର ଲାଗି। ଆଉ ଇନେ ଦେଖି ପାରୁଥିବ ପ୍ରସାଦ ଖାଇବାର ଲାଗି କେତେ ଭିଡ ଅଛନ୍। ହେଲେ ଆମେ ଭାବସୁଁ ଯେ ବହୁତ ଲେଟରେ ମିଲବା ବୋଲି। ହେଲେ ମୁଇଁ ଯାଏସି ଦୁଇ ଲୋକର ଲାଗି ଦୁଇଟା ଦନାରେ ଦୁଇଟା ପ୍ରସାଦ ଆନବାର ଲାଗି। ଆଉ ଭାଇ, ପ୍ରସାଦ ଖାଇଲା ବେଲେ ଗୁଟେ କଥା ହିଁ କହିବି ଭାଇ, ସବୁ ଜିନିଷ ଫେଲ୍ ତାର ଆଗାଡ଼େ। ଆଉ ଖାଇସାରିଲା ପରେ ଜୟପୁରର ଏମଏଲଏ ବାହିନୀପତି ସାର୍ ବି ଆସିଥିସନ୍ ବେଲେ ତାଙ୍କର ସାଙ୍ଗେ ବି ଭେଟ ହେଇଯାଇସୁଁ। ତାପରେ ଆମେ ପଲେଇ ଆଇସୁଁ ରଥ ଘିଚବାର ଲାଗି। ଆଉ ଭାଇ, ଯେନ୍ ଲୋକ୍ ନେଇ କହେସନ୍ କେ ସେକେଣ୍ଡ ପୁରୀ ବୋଲିକରି, ଏଟା ସତ୍ ହିଁ କହିଛନ୍। କାଁ କାଜି କି ଏତେ ବର୍ଷାରେ ବି ଯେତେ ଖୁସିରେ ଆମେ ରଥ ଟାଣୁଥିଲୁ ଆର୍ ଯେତେ ଭିଡ ହେଇଛନ୍ ଆର୍ ଯେତେ ବଢିଆ କର ସବୁ ଜିନିଷ ହଉଥିଲା, ସେଟା ଦେଖିଲେ ତ ଯିଏ ବି ସେନେ ଏଟା ହେଇଯିବା। ଆଉ କାଣା କହେମି, ସେ ଜଗାର ଲାଗି ଯେତେ କହେବ ସେତେ କଥା ହିଁ କମ୍। ଆଉ ମୁଇଁ ଗୁଟେ କଥା ହିଁ କହେବାର ଲାଗି ଚାହେସି କି ମହାପ୍ରଭୁ ଆମକେ ସବକେ ଭଲସେ ରଖିଥାଉ। ଜୟ ଜଗନ୍ନାଥ।